ଜୟ ମା ଦୁର୍ଗା କବିତା ଦଶରା ପରେ ଆସିଛେ। ଦଶରା ପରେ ଆସିଛେ ପୃଥ୍ୱୀ ଉପରେ ପ୍ରକୃତି ରାନୀ, ପୃଥ୍ୱୀ ଉପରେ ପ୍ରକୃତି ରାନୀ ଶାଗୁଆ ପନ ପସରେଛେ। ଆଉ ମାର୍ ପରବଟେ ଆସୁଛେ ବୋଲି, ଆଉ ମାର୍ ପରବଟେ ଆସୁଛେ ବୋଲି ଦଶରା ଜନ୍ ବି ମୁଲମୁଲ କରି ହସୁଛେ। ଦଶରା ପରେ ଆସିଛେ, ଦଶରା ପରେ ଆସିଛେ। ଶାଗୁଆ ଖେତ୍କେ ଦେଖିକରି, ଶାଗୁଆ ଖେତ୍କେ ଦେଖିକରି ଚାଷୀ ବୁଖରା, ଶାଗୁଆ ଖେତ୍କେ ଦେଖିକରି ଚାଷୀ ବୁଖରାର୍ ମନ୍ ବି ଉସତ୍ ହେଉଛେ। ଆଉ ଘର୍ ବି ଝି, ବେଟି, ବହେନ୍, ଭାଞ୍ଜି, କୁନୁଆ କୁଟୁମ୍ ଥି କହଁରି କହୁଛେ, ଦଶରା ପରେ ଆସିଛେ, ଦଶରା ପରେ ଆସିଛେ। ପୋର୍ ବଢ଼ତି ହେଉ ବୋଲି, ପୋର୍ ବଢ଼ତି ହେଉ ବୋଲି ମା ମୋର୍ ନିର୍ଜଲା ଉପାସ ରଖିଛେ, ଆର୍ ଭାଇକେ ଦୁବ୍ ବାନ୍ଧବି ବୋଲି, ଆଉ ଭାଇକେ ଦୁବ୍ ବାନ୍ଧବି ବୋଲି ବହେନ୍ ବି ଶାଶୁଘରୁ ନର୍ଦି ଆସିଛେ। ଆରୁ ଘୁରନ୍ ଉପରେ ଜହ୍ନି ଫୁଲ୍, ଆରୁ ଘୁରନ୍ ଉପରେ ଜହ୍ନି ଫୁଲ୍ ଖିଲଖିଲେ କରି କହୁଛେ, ଦଶରା ପରେ ଆସିଛେ, ଦଶରା ପରେ ଆସିଛେ। ପାପ୍କେ ମାରି ଧରମ୍ ଥାପି, ପାପ୍କେ ମାରି ଧରମ୍ ଥାପି ମା ମୋର୍ ସଜଧଜ୍ ହେଇ, ପାପ୍କେ ମାରି ଧରମ୍ ଥାପି ମା ମୋର୍ ସଜଧଜ୍ ହେଇ ବଛର୍କେ ଥରେ ଆସୁଛେ। ଆଉ ଭୁଆସେନ୍ ଲେଖେ ସଜେଇ ହେଇ, ଆଉ ଭୁଆସେନ୍ ଲେଖେ ସଜେଇ ହେଇ ମୋର୍ ଗାଁ ବି ଏଖେନ୍ କହୁଛେ, ଦଶରା ପରେ ଆସିଛେ, ଦଶରା ପରେ ଆସିଛେ। ଦୁଃଖର୍ ଜଞ୍ଜାଲ, ଦୁଃଖର୍ ଜଞ୍ଜାଲ ଘଡ଼କର୍ ଲାଗି, ଦୁଃଖର୍ ଜଞ୍ଜାଲ ଘଡ଼କର୍ ଲାଗି ମୁହୁଁ ମାରି କରି ବସିଛେ। ଆଉ କୋଟି ଲାବଣ୍ୟ ରୂପ୍ ଧରି, ଆଉ କୋଟି ଲାବଣ୍ୟ ରୂପ୍ ଧରି ଗାଁର୍ ମନ୍ଦିରେ ମାର୍ ମୁହୁଁ ଝଲସୁଛେ। ଦଶରା ପରେ ଆସିଛେ, ଦଶରା ପରେ ଆସିଛେ।